ସରକାର ବଦଲିଛେ, ହେଲେ ଆମର୍ ଗାଁର ଅବସ୍ଥା ବଦଲି ନାଇଁ ପାରଲା। ଆଘନୁ ଭି ମଦ୍ ବିକ୍ରି ହେଉଥିଲା, ଆଉ ଇହାଦେ ଭି ମଦ୍ ବିକ୍ରି ହେଉଛେ। ଗାଁନୁ ମଦ୍ ବିକ୍ରି ବନ୍ଦ ହେଇ ନାଇଁ ପାରଲା। ଆଉ ଆମେ ମଦ୍ ବନ୍ଦ କରବାର୍ ଲାଗି ସେମାନଙ୍କୁ ଧରିକରି ଆନଲେ ପୋଲିସ ଅଧା ବାଟେ ସେମାନଙ୍କୁ ଛାଡ଼ି ଦେଉଛେ। ଏନ୍ତା କିଛି ଅଭିଯୋଗ ନେଇକରି ବୁଧବାର କଲେକ୍ଟର ଅଫିସନୁ ଦେଖବାର୍‌କେ ମିଲିଥିଲା ବିଜେପୁର ବ୍ଲକ ବାଦିପାଲି ଗାଁର କିଛି ମହିଲାମାନଙ୍କୁ। ଗାଁନେ ମଦର ବନ୍ୟା ଲାଗି ଲୁକେ ତ୍ରାହି ତ୍ରାହି ଡାକୁଛନ୍। ବିଶେଷ କରି ମହିଲାମାନେ ରାସ୍ତାନେ ଯା ଆସ୍ କରବାରଟା ଭି ମୁସ୍କିଲ ହେଇପଡୁଛେ। ବେଆଇନ କୁଚିଆ ମଦ୍ କାରବାର ସାଙ୍ଗେ ମଦ୍ ବିକ୍ରେତାମାନକର ଉତ୍ପାତ, ପୋଲିସନେ ଅଭିଯୋଗ କଲେ ତକ୍ କିଛି ସୁଫଲ ନାଇଁ ମିଲିପାରି। ଯେନ୍ଟାକେ ନେଇକରି ଶତାଧିକ ମହିଲା ବରଗଡ଼ କଲେକ୍ଟର ଅଫିସକେ ପହଞ୍ଚିକରି ଗାଁନେ ପୁରା ମଦ୍ ବିକ୍ରି ବନ୍ଦ କରବା ସାଙ୍ଗେ ମଦ୍ ବିକ୍ରେତାମାନକୁ କାବୁ କରବାର୍ ଲାଗି ଦାବି କରିଛନ୍। ମଦ ପିଇକରି ଆମର ହଜବେଣ୍ଡ ମାନେ ବହୁତ ମା ମାନଙ୍କୁ ପିଟା ମରା କରୁଛନ୍। ଘରେ ଯେନ୍ ଚଉଲ୍ ତାମେ ରଖିଥିଲେ ରାନ୍ଧବାର୍ ଲାଗି ଛୁଆ ପୁତା ଖାଇବେ ଗା ବୋଲିକରି ବଏଲେ ସେମାନେ ନେଇକରି ସେଟାକେ ବି ମଦ ପିଇ ନଉଛନ୍। ଆର୍ ମଦ ପିଇକରି ଆସ୍ଲା ପରେ ସେ ମା ମାନଙ୍କୁ ବହୁତ ଝଗଡ଼ା କରୁଛନ୍। ବଏଲେ ସେମାନେ ଭାତ୍ ରାନ୍ଧିଥିଲାଟା ବି ଖାଇ ନାଇଁ ପାରବାର୍, ସେ ପରିବାର ଶାନ୍ତି ଥି ରହି ନାଇଁ ପାରବାର୍। ଛୁଆମାନେ ବି ଭୁକେ ରହୁଛନ୍ ଆର୍ ସେ ମା ମାନେ ବି ଭୁକେ ରହୁଛନ୍, ସେ ପରିବାର ବହୁତ ଅଶାନ୍ତିରେ ରହୁଛନ୍। ବିଜେପୁର ଥାନାକେ ଆମେ ଆସ୍ଲୁ, ମଦ୍ ବି ଆମର୍ ଗାଁରେ ପକେଇଲୁ, ଆମେ ଏସଏଚଜି ମା ମାନେ ଏକତା ହେଇକରି ସେ ମଦ୍ କେ ପକେଇଲୁ। ତ ଆଘ କହିନେଲୁ, ମଦ୍ ମାନେ ଯେ ଯେ ବିକ୍ରି କରୁଛନ୍ ତାହାକୁ କହିନେଲୁ ଯେ ମଦ୍ ନାଇଁ ବିକ ଆମର୍ ଗାଁରେ ବୋଲିକରି କହେଲୁ। ସେମାନେ ନାଇଁ ମାନଲେ, ନାଇଁ ମାନଲେ ବେଲକେ ତେହେରୁ ଆମେ ସଭେ ଏକତା ହେଲୁ ଆର୍ ସେ ମଦ୍ କେ ପକେଇଲୁ, ଫୋନ୍ କଲୁ, ପୋଲିସ ଗଲା ଆର୍ ସେ ମଦ୍ ବି ପକଡ଼ି କରି ଆନଲା। ଆରୁ ସେ ପୁଞ୍ଜି ପଥର ଛକନ ଯେନ୍ ମଦ୍ ବିକ୍ରି ହଉଛେ ହାଇସ୍କୁଲ ପାସେ, ସେ ଜଣକ ବୋଲଛେ, ତୁମେ ଯାହିଁ ଯାହିଁ ଗଲେ ବି ମୁଇଁ ମଦ୍ କେ ନାଇଁ ଛାଡ଼େ, ମଦ୍ ବିକି ଚାଲିଥିମି ବୋଲିକରି ସେ କହୁଛେ। ବଏଲେ ହାଇସ୍କୁଲ ପାସେ ଯେନ୍ ମଦ୍ ବିକ୍ରି ହଉଛେ, ଆମର ଛୁଆମାନେ ପଢ଼ି ଗଲେ ସେନ ଅସଭ୍ୟ କଥା ମାନେ ଶୁନିକରି ଆସୁଛନ୍ ଯେ ଆମେ ସେଥିର୍ ଲାଗି ମଦ୍ ବନ୍ଦ ହଉ ଟୋଟାଲି ବୋଲଛୁଁ। ପୁଲିସ କେ ଆସ୍ଲୁ ବେଲକେ ପୁଲିସ କହୁଛନ୍ କିନି, ତୁମେ ଯେତେ ଥର ମଦ୍ ପକଡୁଥିବ, ଆମେ ସେତେ ଥର ନେଇ ସେ ତାକୁ ଆନୁଥିମୁ ଆର୍ ଛାଡୁଥିମୁ। ଇଟା ତାକର୍ କଥା ହେ ପୁଲିସ ମାନକର୍। ବଏଲେ ବିଜେପୁର ପୁଲିସ। ବିଜେପୁର ପୁଲିସ। ହଁ, ବିଜେପୁର ପୁଲିସ। ଆଜି ଆମର୍ ବରଗଡ଼ ଜିଲ୍ଲାପାଲ ଅଫିସକେ ମା ମାନେ ଆସିଛନ୍, ବାଦିପାଲି ଗାଁର, ବିଜେପୁର ବ୍ଲକ ଭଟିଗାଁ ପଞ୍ଚାୟତ ବାଦିପାଲି ଗାଁର। ତାଙ୍କର ଅଭିଯୋଗ ହଉଛେ ଯେ ଗାଁରେ ବେଆଇନ ଭାବରେ ମଦ ବିକ୍ରି ହଉଛେ। 10-12 ଦିନ ଆଗରୁ ସେମାନେ ଗୁଟେ ଅଭିଯୋଗ କରିଥିଲେ ଏବଂ ମଦ, କିଛି ବେଆଇନ ମଦ ଧରିଥିଲେ। କିନ୍ତୁ ସେଠାନେ ନା ପୋଲିସ ପ୍ରଶାସନ, ନା ବିଜେପୁର ପୋଲିସ, ନା ଏକ୍ସାଇଜ ଡିପାର୍ଟମେଣ୍ଟ, କେହି ବି ସେ ମଦ ଯେ ବିକ୍ରି କରୁଛେ, ବେଆଇନ ମଦ ବିକ୍ରିକେ କେନ୍ସି ପ୍ରକାର ତାର ଉପରେ ଆକ୍ସନ ନାଇଁ ନେବା। ତ ଯେତେବେଳେ ଦେଖୁଛନ୍ ଯେ ପୁରା ଗୁଟେ ଗାଁଟେ ସେ ଜାଗାରେ ବେଆଇନ ଭାବରେ ମଦ ବିକ୍ରି ହଉଛେ, ସେନୁର୍ ମହିଳା, ସେନୁର୍ ପୁରୁଷ ମାନେ, ଛୋଟ ଛୋଟ ପିଲାମାନେ ସେ ମଦର ନିଶାରେ ଇହାଦେ ସମସ୍ତେ ମାନେ ଗ୍ରାସ ହେଇଗଲେନ। ତ ସେଥିର୍ ଲାଗି ଇହାଦେ ମା ମାନେ ତାକର ହିସାବରେ ମିଟିଂ କରିକିରି ନିଷ୍ପତ୍ତି ନେଇଛନ୍ ଯେ ଗାଁକେ କେନ୍ତିକିରି ଏଇ ଯେନ୍ ବେଆଇନ ମଦ ବିକ୍ରି ହଉଛେ, ଏଟାକେ କେନ୍ତିକିରି ବନ୍ଦ ହେବା, ସେଥିର୍ ଲାଗି ସେମାନେ ସମସ୍ତେ ପ୍ରୟାସ ଆରମ୍ଭ କରିଛନ୍। ଆଉ ସେଥିର୍ ଲାଗି ଆଜି ଜିଲ୍ଲାପାଳଙ୍କୁ ଲିଖିତ ଭାବରେ ଜଣେଇଛନ୍। ଏବଂ ଆପଣମାନେ ଜାନିଛନ୍, ଗଲାକାଲି ଆମେ ଓଡ଼ିଶା ଦିବସ ପାଳନ କରିଛୁଁ ଏବଂ ଇନୁ ଯେନ୍ ସରକାର ବି ଅଛନ୍, ନୂଆ ସରକାର ହେଇଛେ ଓଡ଼ିଶାରେ, ସେମାନେ ପ୍ରତିଶ୍ରୁତି ଦେଇଥିଲେ ଯେ ଓଡ଼ିଶାରେ ସମ୍ପୂର୍ଣ୍ଣ ମଦ ବନ୍ଦ କରବେ, ମଦ ବିକ୍ରି, ବେଆଇନ ମଦ ବିକ୍ରିକେ ବନ୍ଦ କରବେ। କିନ୍ତୁ 9-10 ମାସ ହେଇଗଲାନ, କେନ୍ସି ପ୍ରକାରର ମଦ ଉପରେ ଅଙ୍କୁଶ ନା ଲାଗବାର। ବେଧଡ଼କ ଭାବରେ ମଦ ମାଫିଆ ମାନେ ସକ୍ରିୟ ହେଇକିରି ପୁରା ଖୁଲ୍ଲମ ଖୁଲ୍ଲା ମଦ ବିକ୍ରି କରୁଛନ୍, ଯାହା ଦ୍ୱାରା କି ପୁରା ଯୁବ ସମାଜ ଇହାଦେ ପୁରା ନିଶାଗ୍ରସ୍ତ ହେଇକିରି ଖତମ ହେବାର୍କେ ଯାଉଛେ। ତ ସେଥିର୍ ଲାଗି ଇହାଦେ ସମୟ ଆସିଛେ ଯେ ପଦକ୍ଷେପ ନଉନ୍, ନାହେଲେ ଆଗାମୀ ଦିନରେ ମା ମାନଙ୍କର ଯେନ୍ ଆୱାଜ, ଯେନ୍ ସ୍ୱର, ଯେନ୍ ଦାବି, ସେଟା ଆଗାମୀ ଦିନରେ ଭୟାବହ ରୂପ ନେବା ଆଉ ଇ ସରକାରର ଗୁଟେ ପତନର କାରଣ ହେବା।